ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। Welcome to my YouTube channel, all of you. ଦେଖିପାରୁଥିବେ, ଆଜି ମୁଇଁ ଖେତ୍କେ ଆସିଛେଁ ଦୁଇ ପାକିଟ୍ ଖତ୍ ନେଇକରି ଆଣ୍ଡ ମତେ ଯିବାର ଅଛେ ଖେତ୍କେ ଆମର୍। ଇଟା ହଉଛେ ଆମର୍ ଖେତ୍, ସେନ ଆମେ ଆମ୍ ଗଛ୍ ଜଗେଇଛୁଁ ଆଉ ମୋର୍ ବାପା ଆସିଗଲେନ, ଚାଲ ଯିମା। ତ ରାସ୍ତାରେ ଗଲା ବେଲେ ଗୁଟେ କଣ୍ଟା ଗଛଟେ ଥିଲା, ତ ସେଟାକେ ମୋର୍ ବାପା ସଫା କରୁଛନ୍। ଆଣ୍ଡ ମୁଇଁ ଏତେ ଦୂର ପଲେଇ ଆସିଲିନ, ଆଉ ଆଗକେ ଯିବାର୍ ଲାଗି ଟିକେ ସାହାଯ୍ୟ ଦରକାର ପଡ଼ଲା। ଆଉ ଫାଇନାଲି ଆମେ ଆମ୍ ଗଛକେ ବି ପଲେଇ ଆସିନୁ। ରାସ୍ତା କ୍ଲିୟର ନି ଥାଇ, ମୋର୍ ବାପା ରାସ୍ତା କ୍ଲିୟର କରେ ଭିତରକେ ଯିବାର୍ ଲାଗି। ଆଣ୍ଡ ଦେଖିପାରୁଥିବେ, ଏଇଟା ହଉଛେ ସେ ଆମ୍ ଗଛ୍ ମାନେ ଆମର୍। ଏବେ ଛୋଟ ଛୋଟ ଅଛେ, ତାହେଲେ 2 ବରଷ ହେଇଛେ ଆମ୍ ଗଛକେ। ଆଉ ଏଇ ବର୍ଷ ହିଁ ଫଲି ଯାଇଥିତା ଆମ୍। ମାନେ ଏଇ ମାଏଟ୍ର ସାଇଡ୍ ସାଇଡ୍ ଲଟା ଚାଞ୍ଚି କରି, ମାଏଟ୍ ଗୁଡ଼ି କରି, ଖତ୍ ଦେଇକରି ଫେର୍ ମାଏଟ୍ ଟପା ହେବା। ଓକେ, ରାଇଟ୍। ତ ଭିତରକେ ଏବେ ଯିମା ଆମେ। ଘରେ ଆର୍ ଚାର୍ ପାକିଟ୍ ଖତ୍ ଅଛେ, ମତେ ଯାଇକରି ଆନଲେ ଯାଗୁର୍। ତ ମୁଇଁ ଫାଷ୍ଟ ଏଟାକେ ଭିତରକେ ନେଇକରି ରଖିଦେବାର୍ ପଡ଼ବା ଦୁଇ ପାକିଟ୍ ଖତ୍କେ। ତ ଫ୍ରେଣ୍ଡସ୍, ଦୁଇ ପାକିଟ୍ ଖତ୍ ରଖିଦେଇ ସାରଲି ମୁଇଁ। ଏବେ ଆଉ ଦୁଇ ପାକିଟ୍ ଖତ୍ ଅଛେ, ମାନେ ଟୋଟାଲ୍ ପାଞ୍ଚ ପାକିଟ୍ ଖତ୍ ଥିଲା। ତ ଦୁଇ ପାକିଟ୍ ଖତ୍ ଆସଲାନ, ଆଉ ଦୁଇ ପାକିଟ୍ ଖତ୍ ନେଇକରି ଆସବାର୍ ପଡ଼ବା। ତ ମୁଇଁ ଚାଲନି ଘରକେ ଏବେ। ଦୁଇ ପାକିଟ୍ ଖତ୍ ଲଦବାର୍ ସରିଗଲା ଆଣ୍ଡ ଆସୁନ୍ ଯିମା ଏବେ ଖେତ୍କେ। ଆଉ ଖେତ୍କେ ପହଞ୍ଚି ସାରଲା ପରେ ଦେଖିପାରୁଥିବେ, ମତେ ବହୁତ ଝାଲ୍ ହେଇଗଲା। ଆଣ୍ଡ ଦୁଇ ପାକିଟ୍ ଖତ୍ ଆଉ ଏତେ ବଡ଼ ଖରା, ମୋର୍ ବାପା ବି ଏବେ ପଥର ମାନେ ସାଇଡ୍ କରୁଛନ୍, ଯେତେ ପଥର ଥିଲା। ତ ଇ ଗଛକେ ଏବେ ବର୍ତ୍ତମାନ ଆମକେ ଯାହା ତାର୍ କାମ୍ ଅଛେ, ସେ କାମ୍ କରବାର୍ ଅଛେ। ଓକେ, ତ ଦେଖିପାରୁଥିବେ, ଇ ଯେନ୍ ଗଛ୍ ମାନେ ଅଛେ, ଇ ଗଛର୍ ସାଇଡ୍କେ ଲଟା ଚାଞ୍ଚି କରି, ଯେନ୍ ଛୋଟ୍ ଛୋଟ୍ ଲଟା ମାନେ ଥିବା, ଲଟା ମାନକେ ବି ଘିଚି ଦେଇକରି, ମାଏଟ୍କେ କୁଡ଼ି କରି ଟିକେ ହାଲକା କରି ଦେଇକରି,